ଜୟ ମା ସମଲେଶ୍ୱରୀ। ଆଉ ଭାଇମାନେ, ଦେଖିପାରୁଛନ୍, ଆମେ ଟିଟଲାଗଡ଼ର ନୂଆ ହସ୍ପିଟାଲ ଆସିଛୁଁ। ଆଉ ଯେନ୍ଟା କି ଦେଖୁଛନ୍, ବହୁତ ବଢ଼ିଆ ବନିଛେ ଇଟା। ଆଉ ଏଟା ତାର ମେନ୍ ରୋଡ ହେ ଯିବାର୍ ଲାଗି। ଆଉ ବର୍ତ୍ତମାନ ଏନେ ବି ବର୍ଷା ବହୁତ ତୁଡ଼େ ହଉଛେ। ତାର ଦେଖିପାରୁଛନ୍, ସାମ୍ନା ଦି ଡଙ୍ଗର ଅଛି। ଆଉ ଡଙ୍ଗର ଉପରେ ହିଁ ଇଟା ବନଲା ଭାଇ ହସ୍ପିଟାଲ, ଯେନ୍ଟା କି ଟିଟଲାଗଡ଼ରଟା ନୂଆଟା। ଆଉ ଆମେ ଆସ୍ନୁ ଯେ ଟିକେ ଭିଡ଼ିଓ ଟିକେ ବନେଇ ଦେସୁଁ ଏନୁ। ଆଉ ଯେନ୍ ଆଡ଼େ ଗଲେ ବି ଭାଇ ମୁଇଁ ଭିଡ଼ିଓ ଗୁଟେ ବନାସି, ଯେନ୍ତା କି ମକେ ବହୁତ ଖୁସି ଲାଗ୍ସି। ମୋର୍ ଫ୍ରେଣ୍ଡ ମନକେ ଲାଇକ୍ କରସନ୍, ଫଲୋ କରସନ୍। ଆଉ ଆପଣମାନେ ବି ଆସ୍ଲେ ଭାଇ ଇ ହସ୍ପିଟାଲର ଭ୍ୟୁ ଦେଖିଦେମେ, କେନ୍ତା ବଢ଼ିଆ ବନିଛେ ଯେ। ଏଟା ପାର୍କିଂ ଭାଇ, ଆଉ ଏଟା ମେନ୍ ରୋଡ ହେ, ଦେଖନ୍ ଏଟା। ଆଉ ସାମ୍ନାନେ ଗୁଟେ ମ୍ୟାରେଜ୍ ପ୍ୟାଲେସ୍ ଅଛେ, ସେଥିରେ ଆୱାଜ ଅଛେ ଡିଜେର। ଆଉ ଲାଇକ୍ କର୍ମା, ଫଲୋ କର୍ମା ଭାଇ।